So welcome back to the channel, guys. I hope କି ସମସ୍ତେ ଭଲରେ ଅଛ, ଖୁସିରେ ଅଛ। ଯଦି ଅଛ ତ ଭଲ କଥା, ଯଦି ନାଇଁ ନା ତ ହେଇଯିବ ୟାର, କିଛି ଅସୁବିଧା ନାଇଁ, ଲାଇଫ ହେ। ତ ଆଜି ଟପିକ ଯେନ୍ତା କି ଆପଣମାନେ ଥମ୍ବନେଲ ଦେଖିକିନା ଜାନି ସାରିଥିବେ ନା, ତ ୟେସ୍, ଆଜି କଥା ହେମା ଆମେ KYT helmets ମାନଙ୍କର ଉପରେ। ଆଉ ଏଟା KYT ର TT କୋର୍ସା ମଡେଲ ଯେନ୍ ଅଛେ, ତାର ଉପରେ ହିଁ କଥାବାର୍ତ୍ତା ହେମା ୟାର। ତ ଚલો ଷ୍ଟାର୍ଟ କରୁ। ତ ଏଟା KYT ର ପୁରୁଣା ମଡେଲ ହେ ୟାର, ଯେନ୍ଟା ରାଚେଟ ସାଙ୍ଗେ ଆସୁଥିଲା, ହେଲା। ମୁଇଁ ନୂଆ ମଡେଲ ବି ଆପଣମାନକେ ଦେଖେଇବି। ତ ଫାର୍ଷ୍ଟ ଅଫ ଅଲ୍ ଏଟା ସବୁ ଜିନିଷ ଉପରେ କଥା ହେଇଯିମା। ସର୍ଟିଫିକେସନ କହବା ଲାଗି ଗଲେ ଆପଣମାନକେ ISI certification ମିଲି ଯାଏସି ଇନେ, ହେଲା। ଦେନ୍ ସେକେଣ୍ଡ କଥା ହେଇଯିମା ଏଟାର ୱେଟ୍ ଉପରେ, 1500 ଗ୍ରାମ ୟାର, 1500 ଗ୍ରାମ୍ସ ଓନ୍ଲି। ତ ବହୁତ ହି ହାଲକା ଲାଗ୍ସି ପିନ୍ଧଲେ, ହେଲା, ଆଉ ବହୁତ ହି ବଢିଆ ଫିଲ୍ ହେସି ୟାର, ଏତେ ହେଭି ନାଇଁ ଲାଗେ। ତ ୟପ୍, ଆଉ ଯେନ୍ତା କି ଆପଣମାନେ ଇନେ ଦେଖିପାରୁଥିବେ, ଏଟା ଲିଓପାର୍ଡ ଏଡିସନ ହେ ତାରଟା। ଇନେ ଫାୟାର ର ଦେଖିପାରୁଥିବ, ଏନ୍ତା ମାନେ ଗ୍ରାଫିକ୍ସ ଅଛେ, ଆଉ ଗୁଟେ ଇଟାଲିଆନ ଫ୍ଲାଗ ର ଗ୍ରାଫିକ୍ସ ଆଇସି ହେଟା। ଆର୍ ଏଟା ବହୁତ ଚାଲସି ୟାର, ବହୁତ ଡିମାଣ୍ଡ ଅଛେ ଏ ହେଲମେଟ ମାନଙ୍କର। ତ ୟା, ଆଉ ବାକି ଯିମା ଭେଣ୍ଟସ ମାନଙ୍କର ଆଡେ, ତ ଆପଣମାନେ ଇନେ ଭେଣ୍ଟସ ଗୁଟେ ପାଇଯିବେ, ହେଲା। ଫିର ଇ ଉପରେ ଗୁଟେ ଭେଣ୍ଟସ ଅଛେ ଫୋରହେଡ ଲାଗି, ଓକେ। ଦେନ୍ ଇନେ ଦେଇଛେ ୟାର, ତ ଏୟାର ଫ୍ଲୋ ତ ବହୁତ ହି ବଢିଆ ଅଛେ ଏଟାଟା। ଆର୍ ସ୍ପଏଲର ପାଖେ ଦେଖିପାରବେ, ଏକ୍ସଷ୍ଟ ଅଛେ। ଏଟାର ପ୍ୟାଡିଂ ବି ବହୁତ ହି ପ୍ରିମିୟମ ଲାଗ୍ସି ୟାର, ହେଲା। ଆଉ ଏଟା ପିନ୍ ଲକ୍ ରେଡି ଆଇସି ୟାର, ପିନ୍ ଲକ୍ ଲାଗି ନାଇଁ ଥାଏ ଇନେ, ହେଲା। ଆପଣମାନେ ଚାହିଁଲେ ଇନେ ପିନ୍ ଲକ୍ ଲଗେଇ ପାରବେ। ଆଉ ଆପଣମାନେ ଇନେ ଦେଖିପାରୁଥିବେ ନା, ନଟ୍ ଦୁଇଟା ଦେଇକିନା, ସ୍କ୍ରୁ ଦୁଇଟା ଦେଇକିନା ଏଟାକେ ରଖାଯାଇଛେ। ତ ଇ ପିନ୍ ଲକ୍ ୟୁଜ କରିକିନା ଆମେ ଏଣ୍ଟି ଫଗ୍ ଭାଇଜର ଲଗେଇ ପାରବେ। ୟା, ତ ମୁଇଁ ଏବେ ଆପଣମାନକେ ନୂଆ ଯେନ୍ଟା ଅଛେ ହେଟା ଦେଖେଇ ଦଉଛେ। ଆମର ପାଖେ ଏବେ KYT ର ଏଇ ଦୁଇଟା ହିଁ ଆଭେଲେବଲ ଅଛେ ୟାର, ବାକି ଯେତ୍କି ବି ଥିଲା ସବୁ ସୋଲ୍ଡ ଆଉଟ ହେଇଗଲା ନା। ତ ଇନେ ବି ସେ ସବୁ ସମାନ ନା ୟାର, ଦେଖବ ଭେଣ୍ଟସ ମାନେ ଇନେ ଦେଇଛେ, ପିନ୍ ଲକ୍ ରେଡି ଅଛେ, ହେଲା, ପିନ୍ ଲକ୍ ନାଇଁ ନା ମାତର, ଓକେ, ପିନ୍ ଲକ୍ ରେଡି ଖାଲି ଅଛେ ଏଟା, ଚାହିଁଲେ ପିନ୍ ଲକ୍ ଲଗେଇ ପାରବେ। ଭେଣ୍ଟସ ମାନେ ବି ସେଇ ଜାଗା ନେ, କାରଣ ଏଟା KYT ର TT କୋର୍ସା ମଡେଲ ଏକା, ହେଲା, ଏନା ଅଛେ, ଦେଖି ପାରୁଥିବ। ବାକି ସେ ସମାନ ସବୁ, 1400 ଗ୍ରାମ ISI, 1500 ଗ୍ରାମ ସରି, ଆଉ ISI ଇଏ ସାଙ୍ଗେ, ସର୍ଟିଫିକେସନ ସାଙ୍ଗେ। ଓକେ, ହଁ, ଖାଲି ଡିଫରେନ୍ସ ଏତ୍କି ଯେ ଇଟାର ପ୍ରାଇସ୍ ଟିକେ କମ୍ କରିଦେଲେ, ଆଉ ଇନେ ଆପଣମାନକେ ଏବେ ଇଟା ମିଲି ଯାଏସି, ଡି ରିଙ୍ଗ ମିଲି ଯାଏସି ୟାର। ତ ୟେସ୍, ଏଟା ହେଲା କଥା। ଆଉ ବହୁତ ହି ବଢିଆ ହେଲମେଟ ଏଟା, ମାନେ ଏବେ ଗ୍ରୋ କରୁଛନ୍ ବହୁତ, ବହୁତ ଲୋକ ପସନ୍ଦ କରୁଛନ୍ ଏମାନଙ୍କର ଗ୍ରାଫିକ୍ସ ଏଟା ମାନକେ ସବକେ। ତ ୟା, ଏଟା ହଉଛେ ଯେନ୍ ଇଟାଲିଆନ ଫ୍ଲାଗ ବାଲା ଯେନ୍ ଥିସି, ହେଟା ଟିକେ ପ୍ରାଇସି ରହିବା I guess, ତାର ଠାନୁ ବି ନର୍ମାଲ ଠାନୁ। କାରଣ ଇଟାର ଯେନ୍ ପ୍ରାଇସ୍ ଥିଲା, ପୁରୁଣା ପ୍ରାଇସ୍ ଅଛେ 8500 ଟଙ୍କା MRP, ଯେନ୍ଟା କି କମିକିନା 7500, 7200 ପାଖ ପାଖ ପଲେଇ ଆଇଲା ନା। ତ ୟା, ସେ ଭଳିଆ କଥା। ଆଉ ମତେ ତ ବହୁତ ପର୍ସନାଲି ବହୁତ ଭଲ ଲାଗଲା ୟାର ହେଲମେଟ, ଖାସ କରି ଏଥି ଲାଗି ଯେ ୱେଟ୍ ବହୁତ ହି ବଢିଆ ଅଛେ। ମାନେ ହେଲମେଟ ର ୱେଟ୍ ଡିଷ୍ଟ୍ରିବ୍ୟୁସନ ଏତେ ଭଲ କରିଛନ୍, ଯେନ୍ଟାକି ପିନ୍ଧଲେ ବି ବଢିଆ ଫିଲ୍ ହେସି, ଲାଗେ ନାଇଁ ଯେ ଗୋଟେ ମାନେ ହେଭି କିଛି ପିନ୍ଧଲା ଭଳିଆ। ତ ଆପଣମାନେ ଦେଖିପାରୁଥିବେ କେନ୍ତା ରହୁଥିବା ଏଇଟା। ଦେଖନ୍, ବହୁତ ବହୁତ ହି ଲାଇଟ ୱେଟ୍ ୟାର, ବହୁତ ହି ଲାଇଟ ୱେଟ୍, ମଜା ଲାଗିଯାଏସି ଏଇଟା। ମକେ ମୋର LS2, ମୁଇଁ ଯେନ୍ ଆଡଭେଞ୍ଚର ବାଲା ପିନ୍ଧସି ନା, ହେନ୍ତା ଭଳିଆ ଲାଇଟ୍ ଲାଗ୍ସି ଏଇଟା। ତ ୟା, ଭଲ ଲାଗୁଛି ପିନ୍ଧିକିନା। ତ ବସ୍, ଇ ହେଲମେଟ ବିଷୟରେ ଆଉ କାଣା କହିବି ୟାର, ଏବେ ତ ଆମର ପାଖେ ଖାଲି TT କୋର୍ସା ମଡେଲ ଅଛେ। ଯେତେବେଳେ ନୂଆ ନୂଆ ମଡେଲ ମାନେ ଆନବି, ମୁଇଁ ଆପଣମାନକେ ପୁରା ପର୍ଟିକୁଲାର ବନେଇକିନା ଦେଖେଇଦେବି। ଏଇଟା ବେଲେ କିଛି ନା ୟାର, ବସ୍ ଗୋଟେ ଫାର୍ଷ୍ଟ ଲୁକ୍ ଭଳିଆ ଆପଣମାନକେ ଦେଖେଇଦେଲି, କେନ୍ତା କାଣା ରହୁଛି, କେନ୍ତା କାଣା ନାଇଁ। ତ ୟା, ନୂଆଟା ନେ ଆପଣମାନକେ ପ୍ରାଇସ୍ ଟିକେ କମ୍ ସାଙ୍ଗେ ଡି ରିଙ୍ଗ ମିଲି ଯାଉଛି, ପୁରୁଣାଟା ଏନ୍ତା ହିଁ ରହୁଛେ। ବଟ୍ ଏଇଟା ଆଉ ଯେନ୍ ଇଟାଲିଆନ ଫ୍ଲାଗ ବାଲା ଇଏ ନା ୟାର, ବହୁତ ଡିମାଣ୍ଡ ଅଛି। ତ yes, this is KYT helmet TT Corsa for you. ତ ବସ୍, I Hope video ଆପଣମାନକେ ଭଲ ଲାଗିଥିବା ଆଉ ଆପଣମାନକେ KYT ବିଷୟରେ ବି ଜାନବାକେ ମିଲିଥିବା। ତ ଯଦି କିଛି କ୍ୱେରି ୟା କିଛି ଅଛେ ତ ୟାର ଆପଣମାନେ କମେଣ୍ଟସରେ ମତେ ନିଶ୍ଚୟ ଜଣାଅ। ଆଉ ଆପଣମାନକେ କେନ୍ତା ଲାଗଲା ଏବେ ଯେନ୍ ଦୁଇଟା ଗ୍ରାଫିକ୍ସ ଦେଖେଇଲି, ଆଉ ବାକି ଆନମା ଧୀରେ ଧୀରେ ଆଉ ଭର୍ତ୍ତି କର୍ମା ଷ୍ଟକ୍ ନେ। ୟା, ତ ଯେନ୍ମାନେ ବି KYT lover ଅଛନ୍, ଲାଇକ୍ ଟେ ୟାର କ୍ଲିକ୍ କରାଯାଉ। ଆଉ ବସ୍, ଯଦି ଏନ୍ତା ହିଁ ଇନଫର୍ମେଟିଭ ୟା ଫିର୍ ଏନ୍ତା ମୋଟୋ ବ୍ଲଗିଂ ଉପରେ ୟା କିଛି ବି ଟ୍ରାଭେଲ ବ୍ଲଗ୍ସ ଦେଖବାର ଅଛେ ତ ଆପଣମାନେ ଚ୍ୟାନେଲ କେ ସବସ୍କ୍ରାଇବ ନିଶ୍ଚୟ କରିନେବେ। Okay, so as I say always, tata, bye bye, Jay Hind.